ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ବଢ଼ିଆ ଥିବେ। ମୁଇଁ ବି ଭଲରେ ଅଛେଁ। ଆରୁ ଆଜିର ବ୍ଲଗ୍‌ରେ ଆର୍ ଭିଡ଼ିଓରେ କିଛି ବି ମୁଇଁ ନାଇଁ ଦେଖାବା। ଆପଣମାନେ ଯେନ୍ ମତେ କମେଣ୍ଟ କରି କରି କହୁଛନ୍, ମୁଇଁ ସେଥିର୍ ବାବଦରେ ଆଜ୍ କିଛି କହବାର୍‌କେ ଯାଉଛେଁ। ତ ଆପଣମାନେ ଭାବୁଥିବେ ଯେ ତାର୍‌ମାନେ ଇଟା ପ୍ରେଗନେନ୍ସି ବ୍ଲଗ୍‌ରେ ଯେନ୍ ମୁଇଁ କହିଛେଁ କିନି, ସେଟା ଭାବୁଥିବେ ଯେ କିନି ଇଟା ତାର୍‌ମାନେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ପାଇବାର୍ ଲାଗି ତମେ ଇଟା ବ୍ଲଗ୍ ଭିଡ଼ିଓ ବନେଇଛ ଆର୍ ହେନ୍ତାଟା ଛାଡ଼ିଛ, ଲୋକ୍ ଦେଖବେ ଦୁଃଖରଟା ଆରୁ ବେଶୀ କରି ପସନ୍ଦ କରବେ ବୋଲିକରି ଯେନ୍ ବି ଭାଇମାନେ ଭାବୁଛନ୍ ହେନ୍ତା ଆର୍ ମତେ କମେଣ୍ଟ କରି କରି ଯେନ୍ କହୁଛନ୍ କିନି, ମତେ ବହୁତ ଖରାପ ଲାଗଲା କି ଆପଣମାନେ ହେନ୍ତା ଭାବୁଛନ୍। କେତେ ଜଣ ଭାଇ ଭାବୁଛନ୍, ସମସ୍ତେ ତ ନାଇଁ ଭାବବାର୍। ଯେନ୍ ଭାଇମାନେ ବି ଭାବୁଛନ୍ କିନି, ଗଲତ ଭାବୁଛନ୍। କିହେ ବି ତାର୍‌ମାନେ ନିଜର୍ ପର୍ସନାଲ୍ ଜୀବନର ହେନ୍ତା କଥା କହବାର୍ ଲାଗି, ପହେଲା ପବ୍ଲିସିଟି କରବାର୍ ଲାଗି କିନି କିହେ ବି ନାଇଁ ଚାହଁ। ଲେକିନ୍ ମୁଇଁ ତାର୍‌ମାନେ ଏତେ ତାର୍‌ମାନେ ମତେ ଖରାପ ଲାଗୁଥିଲା ଯେ କିନି ମୁଇଁ ଘୁଟନ୍ ହେଇଯାଇଥିଲା ନ ମତେ। ବେଲେ ସେଇ ଜିନିଷର୍ ଲାଗି କିନି ମୁଇଁ ତାର୍‌ମାନେ ମୋର୍ ସେ କଥାଟା ମୁଇଁ ପବ୍ଲିସିଟି କରିଛେଁ। ତ ମତେ ଅଫସୋସ୍ ନାଇନ ଯେ ମୁଇଁ ତାର୍‌ମାନେ ମୋର୍ ଦୁଃଖକେ ଲୁକର୍ ସାଙ୍ଗେ ସେୟାର କରିଛେଁ ବୋଲିକରି। ଫାର୍ଷ୍ଟ କଥା ହେଲା। ତେରୁ ସେକେଣ୍ଡରେ ହେଲା, ଆପଣମାନେ ମତେ ସପୋର୍ଟ କରବାର୍ କଥା। ତାର୍‌ମାନେ ଗାଁ ଗହଲିରେ ଇ ଜିନିଷ୍ ମାନେ କିହେ ପସନ୍ଦ ନାଇଁ କରନ୍, ଆପଣମାନେ ବି ଜାନିଥିବେ। ତ ମୋର୍ ପହେଲା ଫାର୍ଷ୍ଟ କଥା ହେଲା, ଦେଖୁନ୍, ମୋର୍ ଫ୍ୟାମିଲି ମେମ୍ବର ମତେ ସପୋର୍ଟ ନାଇଁ କରବାର୍। ମୋର୍ ଫ୍ୟାମିଲି ମେମ୍ବର ବୋଲେ ମୋର୍ ମା ଘରର୍ ଲୋକ୍ ସପୋର୍ଟ କରୁଛନ୍, ପ୍ଲସ୍ ତାର୍ ସାଙ୍ଗେ ମୋର୍ ହଜବେଣ୍ଡ ବି ମତେ ସପୋର୍ଟ କରୁଛନ୍। ହେଲେ ମୋର୍ ଶାଶ୍ ଘରେ କିନି, ମୋର୍ ଶାଶ୍ ଶ୍ୱଶୁର୍ ଇ ସବୁ ଜିନିଷ୍‌କେ ନାଇଁ ବୁଝନ୍। ନାଇଁ ବୁଝନ୍। ବେଲେ ମୁଇଁ ଆପଣମାନକର୍ ସାଙ୍ଗେ ଯେନ୍ ବି କଥା ଲାଗୁଛେଁ, ଯେନ୍ ବି ବ୍ଲଗ୍ ବନଉଛେଁ କିନି, ସେଟା ଆପଣମାନେ ତ ଦେଖୁଛନ୍, ଜାନୁଛନ୍। ଆପଣମାନେ ଭାବବେ ଯେ କେନ୍ତା ପ୍ରକାରେ ଇ କଥାଟା କହୁଛନ୍ ବୋଲିକରି। ଉଲ୍ଟିଆ ମତେ ତାର୍‌ମାନେ କିନି ଗର୍ବ କରୁଛ, ଭିଡ଼ିଓ ବନଉଛ ଯେ ରିପ୍ଲାଏ ନାଇଁ ଦେବାର୍, କିଛି ନାଇଁ ଦେବାର୍ ବୋଲି ଯେନ୍ କହୁଛ। ସବୁବେଲେ ଜଣକର୍ ପାଖେ ମୋବାଇଲଟା ନାଇଁ ଥାଏ, ଆପଣମାନେ ବି ଜାନିଛନ୍। ବେଲେ ଆମର୍ ଗୁଟେ ମୋବାଇଲ୍ ଅଛେ, ଯେନ୍ଟା କି ଆଜ୍ଞା ବି ଧରିକରି ଯାଉଛନ୍, ମୁଇଁ ବି ଦେଖ କେତେବେଲେ ଭିଡ଼ିଓ ସୁଟିଂ କରୁଛେଁ। ତ ଆପଣମାନେ ସେତ୍କି ବୁଝବାର୍ କଥା। କେନ୍ଥିର୍ ଘମଣ୍ଡ କର୍ମି ଆଜ୍ଞା? ମୁଇଁ ତ ଗୁଟେ ଗରିବ୍ ଏ, ଗରିବ୍ ଏ। ମୋର୍ ନୁ ହେନ୍ତା କିଛି ବି ଆଟିଟ୍ୟୁଡ୍ ନାଇନ ଯେ ମୁଇଁ ସେ ଆଟିଟ୍ୟୁଡ୍‌କେ ଦେଖିକରି ତାର୍‌ମାନେ ଗର୍ବ କର୍ମି। ହେନ୍ତା ଗର୍ବ କରବାର୍ ଭଲିଆ କିନି କେହନି ଜିନିଷ୍ ବି ମୋର୍ ପାଖେ ନାଇନ। ମୁଇଁ ତାର୍‌ମାନେ ମୋର୍ ଦୁଃଖଟା ଯେନ୍ ସେୟାର କରିଛେଁ ଆପଣମାନକର୍ ସାଙ୍ଗେ, ମନ୍‌ଟା ହାଲକା ଲାଗ୍ବା ବୋଲି। ଦୁଃଖ ସେୟାର କଲେ ତାର୍‌ମାନେ ଲୁକର୍ ସାଙ୍ଗେ ମନ୍‌ଟା ହାଲକା ଲାଗ୍ସି ବୋଲି ସମସ୍ତେ ଜାନିଛନ୍। ସେଥିର୍ଲାଗି ମୁଇଁ ମୋର୍ ପର୍ସନାଲ୍ ଲାଇଫ୍‌ର କଥାକେ ଆପଣମାନକର୍ ସାଙ୍ଗେ ସେୟାର କରିଛେଁ। ତ ଆପଣମାନେ ସେଟା କାଣା ଭାବବେ, କାଣା ନାଇଁ ଯେ ଆପଣମାନକର୍ ଉପରେ ନିର୍ଭର ହେ। ତାପରେ ଆଉ ବି କେତେଟା ଭାଇ କମେଣ୍ଟ କରିଥିଲେ ମତେ ଯେ କିନି, ଏତେ କମ୍ ଟାଇମ୍ ଭିତରେ କେନ୍ତା କରି ଏନ୍ତା ହେବା ବୋଲିକରି, ମନିଟାଇଜ୍‌ର ଲାଗି କହିଲି। ଆପଣମାନେ ବିଶ୍ୱାସ କରୁନ୍ କି ନାଇଁ କରୁନ୍, ସେଟା ମତେ କିଛି ଫରକ୍ ନାଇଁ ପଡ଼େ, ଲେକିନ୍ ସେ ଜିନିଷ୍ ମୁଇଁ କରୁଛେଁ, ମୁଇଁ ଜାନ୍ମି କି ଆପଣମାନେ ଜାନବେ। ତ ସେଟା ଗୁଟେ ଗଲା। ତାର୍‌ମାନେ ବହୁତ ଜଣ କିନି ନମ୍ବର ମାଗୁଛନ୍। ଆପଣମାନେ ଯଦି ମୋର୍ ସାଙ୍ଗେ କଥା ହେବାର୍ ଲାଗି ଚାହୁଁଛନ୍, ଆର୍ ଯେନ୍ ଯେନ୍ ମାନେ ବି ମତେ ବେଶୀ ପସନ୍ଦ କରୁଛନ୍ କଥା ହେବାର୍ ଲାଗି, ନାନୀ ହଉନ୍, ବହେନ୍ ହଉନ୍, ବାପା ହଉନ୍, ଭାଇ ହଉନ୍, ଯିଏ ବି ହଉନ୍, ତାର୍‌ମାନେ ଆପଣମାନେ କିନି କମେଣ୍ଟରେ ଆପଣମାନଙ୍କର୍ ନମ୍ବର ଦେଇନେବେ, ମୁଇଁ ଆକୁ କହେମି ଆର୍ ତାହାକୁ କଲ୍ କରେ ବୋଲମି, ଆପଣମାନଙ୍କର୍ ସାଙ୍ଗେ କଥା ଲାଗମି। ତ ଆପଣମାନେ ଭାବୁଥିବେ ଯେ ଫୋନ୍ ନମ୍ବର ନାଇଁ ଦେବାର୍, ଆଡ୍ରେସ୍ ନାଇଁ ଦେବାର୍ ବୋଲିକରି। ମୁଇଁ ଯଦି ମୋର୍ ଆଡ୍ରେସ୍ ଦେବାର୍ ନାଇଁ ଥାଇ କି ମୋର୍ କିଛି ମୋର୍ ପରିଚୟ ଦେବାର୍ ନାଇଁ ଥାଇ, ତ ମୁଇଁ କାହେନି ବ୍ଲଗ୍ ପହେଲା ଯେତେବେଲେ ମୁଇଁ ଫାର୍ଷ୍ଟ ଇଣ୍ଟ୍ରୋଡକ୍ସନ୍ ଭିଡ଼ିଓ ବନେଇଛେଁ, ସେତୁ ମୁଇଁ ମୋର୍ ପୁରା ପରିଚୟ ଦେଇଛେଁ। ତ ଆପଣମାନେ ପୁରା କମ୍ପ୍ଲିଟ୍ ଭାବେ ସେ ଭିଡ଼ିଓ ମାନେ ନାଇଁ ଦେଖବେ ଆର୍ ମତେ କହେବେ ବେଲେ ମୁଇଁ କେନ୍ ହିସାବେ ମୁଇଁ ସେଥି ପ୍ରଶ୍ନର ଉତ୍ତର ଦେମି? ପ୍ରାୟ ମତେ ପଚରଉଛନ୍ ଯେ କେନ୍ ଗାଁ ବୋଲିକରି। ତ ମୁଇଁ ମୋର୍ ଗାଁର ନାଁ ବି ନାଇଁ କହେବାର୍, ମୁଇଁ ମୋର୍ ଭିଡ଼ିଓରେ କହି ସାରିଛେଁ। ତ ବାର୍ ବାର୍ ଦେଖୁନ୍, ଆପଣମାନେ ନାଇଁ ଦେଖିବେ ସେ ଜିନିଷ୍ ମାନେ ଆର୍ ମତେ ବାର୍ ବାର୍ ଯଦି ପଚରାବେ, ମୁଇଁ କେନ୍ ହିସାବେ ସେ ଜିନିଷ୍ କି କହେମି କହୁନ୍? ଆପଣମାନେ ହେନ୍ତା ନାଇଁ ଭାବି, କାଁ କରି ଆଜିର୍ ମୁଇଁ ଯେହେତୁ ମୁଇଁ ଗୁଟେ ଚ୍ୟାନେଲ୍ଟେ ଖୋଲବାର୍ କେ ଚାହୁଁଥିଲି, ଆଗରୁ ବି ମୁଇଁ ଯେତେବେଲେ ବ୍ଲଗ୍ ମାନେ ଦେଖିଲି, ମୁଇଁ ଚ୍ୟାନେଲ୍ ଖୋଲବାର୍ କେ ଚାହୁଁଥିଲି କି ପଇସା କମାବାର୍ ଲାଗି ବି ମୁଇଁ ଇଟା ନାଇଁ କରି। ମୁଇଁ କେଭେଁ ଇଟା ତାର୍‌ମାନେ ମୋର୍ ସକ୍ସେସ୍ ହେବା, ମୋର୍ ପାଖେ ପଇସା ହେବା ଯେ ମୁଇଁ କେଭେଁ ତାର୍‌ମାନେ ସେଟା ହେମି ଯେ ମୁଇଁ ବି ନିଜେ ନାଇଁ ଜାନି। ତ ଆପଣମାନେ ଭାବୁଥିବେ ଯେ ଏଟା ପଏସାର୍ ଲାଗି ଏନ୍ତା କରିଛେ ବୋଲିକରି। ତ ମୁଇଁ ଫାର୍ଷ୍ଟ ଟାଇମ୍ ଯେତେବେଲେ କିନି ମୋବାଇଲ୍ ଧରିଛେଁ, ମୁଇଁ ଏତ୍କି ବି ତାର୍ ମାନେ ମୁଇଁ ଏନ୍ତା ଭିଡ଼ିଓ ବନାମି ବୋଲି ମୁଇଁ ନାଇଁ ଜାନିଥାଇ। ଆର୍ ଏତେ ତାର୍ ମାନେ କମେଣ୍ଟ ଆସୁଛେ ସବୁବେଲେ ଯେ କିନି, ସବୁବେଲେ ସଭେ ଗୁଟେ ଗୁଟେ ଟିପ୍ସ ଦଉଛନ୍। ସମକିର ଟିପ୍ସ, ମୁଇଁ ଖାଲି ଯେନ୍ ମାନେ ବି ମତେ କମେଣ୍ଟ କରୁଛନ୍, ମୁଇଁ ତାହାକୁ ବହୁତ ସାରା ଧନ୍ୟବାଦ, thank you କହୁଛେଁ। କାଁ କରି ସେମାନେ ମୋର୍ ମନର୍ କଥାକେ ବୁଝିକରି କମେଣ୍ଟ ଲେଖା କରୁଛନ୍, ସେଥିର୍ଲାଗି ମୁଇଁ ବହୁତ ବହୁତ ତାହାକୁ ଭଲ୍ ବୋଲୁଛେଁ। ସେଟା ଆପଣମାନେ ନାଇଁ ବୁଝବାର୍, କାହାକେ ଗୁଟେ କେନ୍ ବାଇ ଚାନ୍ସ ରିପ୍ଲାଏ ନାଇଁ ବି ଦେଇ ପାରମି କି ରିପ୍ଲାଏ ନାଇଁ ବି ଦେବାର୍ ବେଲେ ସେଥି ନେଇକରି କିନି ଘମଣ୍ଡ କରୁଛି। କାଁ ଘମଣ୍ଡ କରମି କହୁନ୍ ତ? ହେନ୍ତା ନାଇଁ ଭାବବି। ଆର୍ ମତେ ସପୋର୍ଟ କରୁନ୍ ଯେ କିନି ମୁଇଁ ଆଗ୍କେ ଯିମି। କାଁ କରି ବେଲେ ଦେଖୁନ୍, ମତେ ଯେତେବେଲେ ଆମର୍ ଫ୍ୟାମିଲିର ମୋର୍ ଶାଶ୍ ଶଶୁର୍ ଗୋଟେ ସପୋର୍ଟ ନାଇଁ କରା, ସପୋର୍ଟ ବେଲେ କିନି ଇ ଜିନିଷ୍କେ ତାର୍ ମାନେ ଇଟା ଭଲ୍ ନାଇଁ, ଇଟା ଏନ୍ତାଟା କଲେ ଇଜ୍ଜତ୍ ଯାଏସି ବୋଲିକରି କହେସନ୍। ବେଲେ ଆପଣମାନେ ଯଦି ଭାବବେ, କାଣା ଇଟା କେନ୍ ଭୁଲ୍ ଜିନିଷ୍ ଏ ଯେ ଇଥୁ ଇଜ୍ଜତ୍ ଯାଉଛି ଯେ ମୁଇଁ ବି ନିଜେ ଜାନି ନା ପାରବାର୍? ତ ଆପଣମାନେ ସେଇ କଥାକେ ମାଇଣ୍ଡ କରବେ, କେନ୍ତା କହିଲେ ଇ କଥାବାର୍ତ୍ତା ବୋଲିକରି, ଆର୍ ସେ ତ ମତେ ଟିକେ ସପୋର୍ଟ କରୁନ୍। ସପୋର୍ଟ କରୁନ୍ ଯେ କିନି, କିଛି ଯଦି ମୋର୍ ଭଲ୍ ହେଲା ବେଲେ କିନି, ମୁଇଁ ଆପଣମାନଙ୍କର୍ ଲାଗି ତାର୍ ମାନେ ସେ ସପୋର୍ଟରେ ଯାଇକରି କିଛି ତ କରିପାରିଲି ବୋଲିକରି ମୁଇଁ ଭାବମି। ଆଜ୍ ଯେନ୍ କାଲେ ମୁଇଁ ବେକାରୀ ହେଇକରି ଅଛେଁ, ବେକାରୀ ନାଇଁ ବୋଲମି କିଆ, ମତେ ଯେନ୍ ଛୁଆ ପିଲା ନାଇଁ ହେବାର୍, ଲାଖେ ଲୋକ୍ ଲାଖେ କଥା କହୁଛନ୍, ହଜାର ଲୋକ୍ ହଜାର କଥା କହୁଛନ୍। କାଁ କରି ଇ ତାକେ ଛୁଆ ପିଲା ନୁହେଁ ହେବାର୍, ଇ ବେକାର୍ ଏ, ସମସ୍ତେ କହେସନ୍। ସେଇ ଜିନିଷ୍ ଖାସ୍ କରି ସେଇ ଜିନିଷ୍ କହେବାର୍ ଲାଗି ବୋଲିକରି ମୁଇଁ ମୋର୍ ପ୍ରେଗନେନ୍ସି ବ୍ଲଗ୍ଟା ମୁଇଁ ତାର୍ ମାନେ ସେଟା କଲି। ବ୍ଲଗ୍ ବନେଇଛେଁ, ଲେକିନ୍ ଖାଲି ସେଥିର୍ଲାଗି ମୁଇଁ ବ୍ଲଗ୍ ନାଇଁ ବନେଇ। ଆଗରୁ ବି ଚାହୁଁଥିଲି ମୁଇଁ ବ୍ଲଗ୍ ବନାମି ବୋଲିକରି। ତ ମୋର୍ ଜୀବନ୍ର ତାର୍ ମାନେ ସତ୍ କଥା ଯେନ୍ଟା କି କିନି ମୁଇଁ ତାର୍ ମାନେ ଅସତ୍ କଥାରେ ମୁଇଁ ବ୍ଲଗ୍ ଆରମ୍ଭ ନାଇଁ କରେ, ସତ୍କେ ନେଇକରି ମୁଇଁ ଆରମ୍ଭ କରମି ବୋଲି ସେ କଥାଟା କହିଲି। ତ ସେଇ ଜିନିଷଟା ଆପଣମାନଙ୍କୁ କେନ୍ତା ଲାଗୁଛି, ସେଟା ବି ମତେ କମେଣ୍ଟ କରିକରି କହେବେ। ମୁଇଁ ଯଦି କିଛି ଭୁଲ୍ କହିଥିମି ବେଲେ, ସେଟା ବି ମତେ କହେବେ। ତ ଏନ୍ତା କଥାବାର୍ତ୍ତା ଏ ଫ୍ରେଣ୍ଡସ୍। ଆପଣମାନେ ମତେ ଦେଖୁନ୍, ଦେଖୁଛନ୍ ମୋର୍ ସବୁ ଭିଡ଼ିଓ ମାନେ, କମେଣ୍ଟ କରୁଛନ୍, ମତେ ବହୁତ ଭଲ୍ ଲାଗୁଛି। ଆଉ ହେନ୍ତା ସବୁବେଲେ ମତେ ସପୋର୍ଟ କରି ଚାଲିଥାଉନ୍। ତ ଆଜିର ବ୍ଲଗ୍ ଆର୍ ଭିଡ଼ିଓରେ ତ ମୁଇଁ ଆପଣମାନଙ୍କର ସାଙ୍ଗେ ଖାଲି କଥା ଲାଗିଛେଁ, ମୁଇଁ କିଛି ବି ନାଇଁ ଦେଖେଁ। ଖାସ୍ ସେ ଯେନ୍ ଭାଇମାନେ ବି ମତେ କମେଣ୍ଟ କରୁଛନ୍ କିନି, ହେନ୍ତା କମେଣ୍ଟ ଯେନ୍ କରୁଛନ୍, ସେଥିର୍ଲାଗି ମତେ ବହୁତ ଦୁଃଖ ଲାଗଲା। ସେଥିର୍ଲାଗି ବୋଲି ମୁଇଁ କହେଲି। ନାଇଁହେଲେ ମତେ କାହାକେ ତାର୍ ମାନେ ଖରାପ୍ କଥା କହେବାର୍ କିଛି ବି ମୋର୍ ହେନ୍ତା ଉଦ୍ଦେଶ୍ୟ ନାଇଁ ଥାଇ। ମୋର୍ ଚ୍ୟାନେଲ୍ ଖୁଲବାର୍, ତାର୍ ମାନେ ମୋର୍ ପଏସା କମାମି ବୋଲି ମୁଇଁ ଚ୍ୟାନେଲ୍ ନାଇଁ ଖୋଲି। ମୁଇଁ ଆଉ ଗୁଟେ ବି ବ୍ଲଗ୍ରେ କହିସାରିଛେଁ, ଆଉ ଗୁଟେ ଭିଡ଼ିଓରେ ବି କହିସାରିଛେଁ ଯେ ମୁଇଁ ପଏସା କମାବାର୍ ଲାଗି ନାଇଁ କରେ। କିଛି ବି ତ ଜଣେକର୍ ତାର୍ ମାନେ ଭଲ୍ ହଉଛେ କିନି, ଲୋକ୍ ବି କହେବେ ଯେ କିନି, ନାଇଁ, ଇ ତାର୍ ମାନେ ଯେତେବେଲେ ଘରେ ଥିଲା, ତାକେ ଛୁଆ ପିଲା ନାଇଁ ହଉଥେ, ସେ କିଛି ବି କରି ନାଇଁ ପାରୁଥେ ବୋଲିକରି। ତାର୍ ମାନେ ଇ ମୋର୍ ବ୍ଲଗ୍ ମାଧ୍ୟମରେ କିନି ଜାନୁନ୍ ଯେ କିନି, ଇ ଭିଡ଼ିଓ ମାଧ୍ୟମରେ ଜାନୁନ୍ ଯେ କିନି, ନାଇଁ, ତାର୍ ଭିତରେ କିଛି ଗୁଟେ ଥିଲା ଯେ ସେ କରି କରି ଦେଖେଇ ପାରଲା ବୋଲିକରି। ଏତ୍କି ରିକ୍ୱେଷ୍ଟ, ଆପଣମାନେ ମୋର୍ କଥାକେ ତାର୍ ମାନେ ବୁଝୁନ୍ ଆରୁ ମତେ କମେଣ୍ଟ କରିକି କହେବେ ମୋର୍ କଥାବାର୍ତ୍ତା କେନ୍ତା ଲାଗଲା ଯେ। ମୁଇଁ ଯଦି ଖରାପ୍ କହିଥିମି ବେଲେ ବି କିନି ମତେ କହେବେ ଯେ ଆପଣ ଖରାପ୍ କହୁଛନ୍ ବୋଲିକରି। ଆର୍ ଫିର୍ ଥରେ ମୁଇଁ କହୁଛେଁ ଯେ ଯେନ୍ ଯେନ୍ ମାନେ ବି ମୋର୍ ସାଙ୍ଗେ କଥା ଲାଗ୍ବାର୍ ଲାଗି ଚାହୁଁଛନ୍ କିନି, କମେଣ୍ଟ କଲା ବେଲକେ ଫୋନ୍ ନମ୍ବର୍ ଦେବେ ଯେ ମୁଇଁ ନିଜେ ମୁଇଁ ଆପଣମାନଙ୍କର୍ ନିକେ କଲ୍ କରମି, ଯେନ୍ ଯେନ୍ ମାନେ କଥା ଲାଗ୍ବା ଚାହୁଁଛନ୍। ଆଜିର ଭିଡ଼ିଓ ଆର୍ ବ୍ଲଗ୍ରେ ଏତ୍କି ହିଁ କହେମି। ଜୟ ମା ସମଲେଇ। ତ ଭିଡ଼ିଓ ଭଲ୍ ଲାଗଲେ ଫ୍ରେଣ୍ଡସ୍, ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବି। ତାର୍ ସାଙ୍ଗେ ବେଲ୍ ଆଇକନ୍ ପ୍ରେସ୍ କରିଦେବେ, ଯେନ୍ ବି ମୁଇଁ ନୂଆ ଭିଡ଼ିଓ ବନାମି, ଆପଣମାନଙ୍କର୍ ନିକେ ପହଲା କରି ଯିବା। ଆଉ ମୋର୍ ତାର୍ ମାନେ ଆଜିର କଥାବାର୍ତ୍ତାଟା କିନି ମୁଇଁ ଭଲ୍ କହିଛେଁ କି ଖରାପ୍ କହିଛେଁ, ସେଟା ବି କହେବେ ଯେ ମୁଇଁ ଜାନି ତ ପାରମି। ତାର୍ ମାନେ ମୋର୍ କଥାଟା ତାର୍ ମାନେ ଯେନ୍ ଭାଇମାନେ ମତେ କହିଥିଲେ, ମୁଇଁ ସେମାନେ ଜାନୁନ୍, ବୁଝୁନ୍ ଆଉ ମତେ କମେଣ୍ଟ ଫେରି କରବେ। ତ ତାହେଲେ ମୁଇଁ ଆଜିର ବ୍ଲଗ୍ ଏଣ୍ଡ କରୁଛେଁ। Bye bye.